ତ ଗାଇସ୍, ଆଜି ଆମର ରେବତୀ ଘୋଡ଼ାକେ ଆଜି ନୂଆ ନି ପାରି, ତ ମୁଇଁ ଲାଷ୍ଟରେ କହିଦେଇଛେଁ, ତ ଦେଖ ଆଉ ଜାନବ ନା। ହେଲୋ ଗାଇସ୍, ସବକେ ମୋର ଜୁହାର, ଜୟ ମା ସମଲେଇ। ଗାଇସ୍, ୱେଲକମ୍ କରୁଛେଁ ମୋର ତପେଶ୍ୱର ବ୍ଲଗରେ। I Hope କି ସବେ ଭଲରେ ଥିବ, ମୁଇଁ ବି ବେଶୀ ଭଲରେ ଅଛେଁ ଗାଇସ୍। ଆଜି ହେଲା ଆମର ବଡ଼ ତିହାର, ଯେନ୍ଟା କି ନୂଆଖାଇ। ତ ସବକେ ମୋର ନୂଆଖାଇ ଜୁହାର ଗାଇସ୍। ଆଉ ସବେ କେନ୍ତାରେ ଅଛ? I Hope କି ସବେ ଭଲରେ ଥିବ। ତ ସବୁ କାମ କବାର ତଲେ ଚାଲୁଛେ, ତ ଚାଲ ତମକେ ଦେଖଉଛେଁ ହେଲା। ଗାଇସ୍, ଇ ସାଇଡ୍‌କେ ଦେଖ, ଏଟା ତୁନ୍ ଶାଗ କାଟାକୁଟି ଚାଲୁଛେ, ସବଜି, ପନିପରିବା। ଦେଖ, ଆଖିର୍ ପାନି ବୋହି ଯାଉଛେ, ଇଥର କାନ୍ଦି ପକଉଛେ, ସେଟା ବି କାନ୍ଦି ପକାଲା ନା, ଦେଖ। ଆଉ ଗାଇସ୍, ଇନ ଯେ ମୋର୍ ଦୁରା କୁରେ ପତ୍ରକେ ଦନା ଖଲି ବନଉଛେ, ଦେଖିଦିଅ। ଆଉ ହେଟା ମୋର୍ ବହେନ୍ ଗୁଟେ ଦେଖୁଛେ ବସିକରି। ଦନା ଦେଖ, ଦନା, ଦନା ଦେଖ, ଦନା, ଏନ୍ତା ଦନା, କୁରେ ପତର ଦନା ଏଟା। ଆଉ ଏଟା ଗୁଟେ ଖଲି, ଇହାଦେ ବନା ଯାଉଛେ। କିଏ କିଏ ବନାସ ଯେ କମେଣ୍ଟରେ ଟିକେ କହ। ମୋର୍ ଦାଦା ତ ଏଟା ବନଉଛେ ଦେଖ। ଆଉ ଗାଇସ୍ ଦେଖ, ଏଟା ଧାନ ଯେନ୍ଟା କି ଆନା ହେଇଥିଲା, ତ ଏଟାକେ ଉର୍ଲି ସାରଲେ ନା, ଆଉ କୁଲାତ ରଖିଦିଛନ୍। ଦେଖ, ଏଟା କୁଟା ଯିବା ଇହାଦେ, ଆଉ ଚିହିଁରା କରାଯିବା ଚୁଡ଼ା। ଆଉ ଗାଇସ୍, ଆଜିର ମିନି ବ୍ଲଗ୍‌କେ ଜାନେ କେନ୍ତା ହେବା ଯେ, ବାକି ଲଙ୍ଗ ବ୍ଲଗ୍ ତ ପୁରା ମସ୍ତ ହେବା। ମିନି ବ୍ଲଗ୍ ବି ହେବା ଯେ, ମିନି ବ୍ଲଗ୍ ଟିକେ ଇହାଦେ ଷ୍ଟାର୍ଟ ନି ହୁଏ, ପଛେ ହେବା, ଯେନ୍ଟା କି ନୂଆ ଖେଲା ବେଲେ ହେବା ଷ୍ଟାର୍ଟ। ଆଉ ଲଙ୍ଗ ବ୍ଲଗ୍ ବାକି ଆଘନୁ ଷ୍ଟାର୍ଟ ହେଇଗଲା ନା। ମୁଇଁ ନି ବି ଗାଧବାର ତାଲ ପଛେ ଗାଧମି ଆଉ ରେଡି ଫେଡି ବି ହେମି। ଆଉ ସବେ ପଚରାସନ୍ କେତେ ଭେଇ, ତ ମୋର୍ ଅଫା ମାନେ ତିନ୍ ଭେଇ। ମୋର୍ ଅଫା ବଡ଼, ତାପରେ ମୋର୍ ମଝିଆ କାକା, ତାପରେ ମୋର୍ ସାନ କାକା। ତ ଘରେ ଏକା ଫିଲହାଲ ଅଛେଁ। ଦେଖ, ଇଟା ମୋର୍ ନିଞ୍ଜା ଗାଇସ୍, ଇ ନିଞ୍ଜା ସେଦିନ ଏକା ମୁଇଁ ଭାଇରାଲ ହେଲି। ଆଉ ନିଞ୍ଜାକେ ହେଥିଲାଗି ସମ୍ଭଲେଇ ରଖିଛେଁ ଘର ଭିତରେ। ଦେଖ, ନିଞ୍ଜା ସେଦିନ ଏକା ଭାଇରାଲ ହେଇଛେଁ ବେଲେ ନିଞ୍ଜାକେ ତ ରଖବାକେ ପଡ଼ବା ସମ୍ଭଲେଇ କରି। ଆଉ ଇଆଡ଼େ ଯେ ମୋର୍ ବହେନ୍ ମାନେ ରେଡି ହଉଛନ୍। ହାଇ କରିଦେ। ଘରେ ଅଛନ୍ ତ କ୍ୟାମେରା ଟିକେ ଘରେ ଦେଖେଉଛେଁ। ମକେ ଦେଖେଇ ବୋଲଛେ ତ ଦେଖେଇଦେନି। ଆଉ ଘରେ ଅଛନ୍ ତ କ୍ୟାମେରା ବି ଭଲ୍ ନି ଦିଶବାର୍, ଟିକେ ଅନ୍ଧାର ଦିଖୁଛେ। ଆଉ ଗାଇସ୍ ଦେଖ, ଲେସୁନ୍ ଉଚଲାବା ଲାଗି ଚାର୍ ଲୋକ୍ ଭିଡ଼ିଛନ୍। ଦେଖ, ଲେସୁନ୍ ଉଚଲଉଛନ୍, ଲେସୁନ୍ ଚାର୍ ଲୋକ୍ ଭିଡ଼ିଛନ୍। ଆଉ ଗୁଟେଟା ଆସଲା ଦେଖ, ପାଞ୍ଚ ଲୋକ୍ ଲେସୁନ୍ ଉଚଲାବେ। ଗାଇସ୍ ଦେଖ, ଇଟା ମୋର୍ ମା ରୁଖା ପିଠା ବନଉଛେ। ଦେଖ, ଏଟା ତିନଟା ବନେଇ ସାରଲା ନା, ହେଟା ଗୁଟେ ଉଲଚିଛେ, ଆଉ ଗୁଟେ ଝପେଇଛେ ରୁଖା ପିଠା। ଗାଇସ୍, ମୁଇଁ ନି ଗାଧି ବେଲେ, ଗାଧି ପାଧି ନା ପୁରା ଫ୍ରେଶ ଥିବନି, ଦେଖି ପାରୁଥିବ। ଆଉ ସମ୍ବଲପୁରୀ ସାର୍ଟ ପିନ୍ଧଛେ। ଆଉ ଯଦି ନୂଆଖାଇ ଦିନ ସମ୍ବଲପୁରୀ ସାର୍ଟ ନି ପିନ୍ଧଲେ ବେଲେ କ୍ୟା ମଜା? ହେ, ହେ। ଆଉ ଗାଇସ୍, ଭାତ ତୁନ ବି ରେଡି ହେଇଗଲା, ଦେଖି ପାରୁଥିବ। ଗାଇସ୍, ଆମେ ସବୁ କିଛି କରିଥିନୁ ନା, ହେଲେ କ୍ୟା କରବ, ଆମର ନୂଆ ଖାଇବାଟା କ୍ୟାନସଲ ହେଇଗଲା। କ୍ୟା ଯେ କି ମୋର୍ କାକା ଘର ଗୁଟେ କେ ବାବୁ ଗୁଟେ ହେଲା, ତ ସେଥିର୍ ଲାଗି ଛିତୁ ଖିଗନୁ ବେଲେ ନୂଆ ଖାଇବାଟା କ୍ୟାନସଲ ହେଇଗଲା। ଆମର ଦେବତା ମନା କଲା ବେଲେ ଆଉ କେଭେ ଗୁଟେ ନୂଆ ଖାଏମା, ହେନ୍ତା ଭାବୁଛୁ ଆମର ଘୋଡ଼ା। ତ ଆଉ କେଭେ ଗୁଟେ ନୂଆ ଖାଏମା, ଆଜି ତ କ୍ୟାନସଲ ହେଇଗଲା। ତ ଚାଲ ଚଲସି ଏକା, କିଛି ନାଇଁ ହୁଏ।